ପୁରା ଫ୍ରେଶ୍ କର୍ଲା ଶାଗ୍, ଆଉ କର୍ଲା ବି ଛୁଟିଆ ଛୁଟିଆଟା ଗୁଟେ ଗୁଟେ ଅଛେ। ଏ କଙ୍କଡ଼ା ରେ, କଙ୍କଡ଼ା ରେ। କଙ୍କଡ଼ା ରେ। ପୁରା ଫ୍ରେଶ୍ କର୍ଲା ଶାଗ୍ ଆଉ କର୍ଲା ବି ଗୁଟେ ଗୁଟେ ଛୋଟିଆ ଛୋଟିଆଟା ଅଛେ। ତ ମୁଇଁ ଆଜି କର୍ଲା ଶାଗ୍ ବନାବାକେ ଯାଉଛେଁ। ଆଉ ଯେ ଯେ ବି କର୍ଲା ଶାଗ୍ ନାଇଁ ଖାଅନ୍, ଏନ୍ତା ହିସାବରେ ଥରେ ବନେଇ ଦେଖିବେ, ଦେଖିବେ ପୁରା ତାମାନେ ଚାଟି କରି ହିଁ ଖାଇଯିବେ, ବହୁତ ଟେଷ୍ଟି ଲାଗ୍ସି। ଆଉ ବେଶୀ ପିତା ବି ନାଇଁ କରେ। ହେନ୍ତି ଏକା ମୁଇଁ ପାଣି ସିଝେଇ କରି ଫିକେ ନାଇଁ, ଫିକି ବି ଦେସନ୍ ବହୁତଟେ, ହେନ୍ତି ନାଇଁ ଫିକେ, ଫିର୍ ବି ବହୁତ ଭଲ୍ ଥିସି ଆଉ ପିତା ବି ବହୁତ କମ୍ ଲାଗୁଥିସି ଆଉ ଠିକ୍ ଥିସି। ତ ହେଟା ମୁଇଁ କର୍ଲା ଶାଗ୍କେ କାଟି ନେଇଛେଁ ଆଉ ଲଗାବାର୍ ଲାଗି ସେଥିରେ ମାଖନ୍, ବାଇଗନ୍, ପିଆଜ୍, ଟମାଟୋ, କର୍ଲା ଛୋଟିଆ ଛୋଟିଆଟେ ଥିଲା, ସେଟା ବି କାଟି ନେଇଛେଁ ଆଉ କଞ୍ଚା ମିର୍ଚା ବି ନେଇଯାଇଛେଁ। ତେଲ୍ ଏଟା ଗରମ୍ କଲି ଆଉ କର୍ଲା ଶାଗ୍ ଯେନ୍ କାଟି ନେଇଥିଲି ସେଟାକେ ଧୁଇ କରି ଚିପି ଚିପି କରି କର୍ଲା ଶାଗ୍କେ ଏଟା ଲଗେଇ ନଉଛେଁ। ସିଝେଇ କରି ପାଣି ଫିକିଦେଲେ ପିତାଟା ତ କମି ଯାଏସି, ବାକି ଯେନ୍ ପିତା ଜିନିଷ୍ ଆମକୁ ଦରକାର୍ ସେଟା ଥାଏ, ମାନେ ପଲେଇ ଯାଏସି। ତ ମୁଇଁ ହେନ୍ତି ସିଝେଇ କରି ପାଣିକେ ନାଇଁ ଫିକେ, ଜଷ୍ଟ ଟିକେ ତେଲ୍ରେ ହିଁ ଭାଜି ଦେସି। ଯେହେତୁ ପାଣି ଫିକା ନାଇଁ ପଡ଼େ ତ ସବୁ ପିତା ଅଂଶ ବି ରହିଯାଇଥିସି ଶାଗ୍ରେ, ତ ହେନ୍ତା ହିଁ କରସି। ଆଉ ତାପରେ ସେ କଡ଼େଇରେ ନ, ଯେନ୍ କଡ଼େଇରେ କି ମୁଇଁ ଶାଗ୍କେ ଭାଜି ନେଇଥିଲି, ସେଥିରେ ଫିର୍ ତେଲ୍ ଦେଲି, ସୁର୍ଷ ଦେଲି, ଆଉ ଏଇଟା କଞ୍ଚା ମିର୍ଚା ଦେଲି। ତାରପରେ ପରେ ପିଆଜ୍କେ ଦେଲି ଆଉ ପିଆଜ୍କେ ଟିକେ ଭାଜି ନେଲି, ବେଶୀ ବ୍ରାଉନ୍ ବି ନାଇଁ, ଜଷ୍ଟ ଟିକେ ଟିକେ ବ୍ରାଉନ୍ ହେଇଗଲା। ଆଉ ତାପରେ ସେଥିରେ ମାଖନ୍, ସରି, କର୍ଲା ଯେନ୍ କାଟିଥିଲି ଛୋଟିଆ ଛୋଟିଆ କରି, ସେଟାକେ ଫାର୍ଷ୍ଟ ପକେଇଦେଲି। କାଏଁ ଲାଗି ସେଟାକେ ସିଝବାର୍ ଲାଗି ଟିକେ ଅଧିକା ଟାଇମ୍ ଦରକାର୍ ମାଖନ୍ ବାଇଗନ୍ ଠାରୁ, ତ ସେଥିର୍ଲାଗି କର୍ଲାକେ ଆଗ ପକେଇଦେଲି। ଆଉ ତାପରେ ମାଖନ୍କେ ପକେଇନେଲି, ଆଉ ବାଇଗନ୍ ତ ସାଙ୍ଗେ ସାଙ୍ଗେ ସିଝି ଯାଏସି। ତ ତାର୍ପରେ ହିଁ ଏଇଟା ଷ୍ଟେପ୍ ବାଇ ଷ୍ଟେପ୍ ଦେଇଥିଲି ଯାଉଛେଁ। ତାପରେ ଏଇଟା ମାଖନ୍କେ ଟିକେ ଭାଜି ନେଲା ପରେ ବାଇଗନ୍ ଦେଇଦେଲି, ଆଉ ବାଇଗନ୍କେ ବି ସବୁଆଡ଼େ ମାନେ ଭଲ୍ ଭାବେ ମିଶେଇ ନେଲି। ଆଉ ଜଷ୍ଟ ଏଇଟା ଟିକେ ସିଝବାର୍ ଲାଗି ସେଥିରେ ଗୁଟେ ପ୍ଲେଟ୍, ଯେନ୍ ପ୍ଲେଟ୍ ଗୁଟେ ହେନ୍ତି ଢାପି ଦେବେ, ଯେନ୍ଟା କି ସିଝି ଯିବା ଟିକେ। ବେଶୀ ଟାଇମ୍ ବି ଢପା ନାଇଁ ପଡ଼େ, ଟିକେ ହିଁ ଢପା ପଡ଼ବା। ତ ତାର୍ ଆଗରୁ ମୁଇଁ ଇନେ ନୁନ୍ ଟିକେ ଦେଇଦେଲି, ଯେନ୍ଟା କି ସିଝବା, ବାଇଗନ୍, ମାଖନ୍ ଯେନ୍ କର୍ଲା ଦିଆ ହେଇଛେ ସେ ଭିତରକେ ଭଲ୍ ଭାବେ ଯିବା। ତ ଇ ଟାଇମ୍ରେ ହିଁ ନୁନ୍ଟା ପକେଇଦେବେ। ଆଉ ତାପରେ ହେଟା କଭର୍ ଗୁଡ଼େଇ ଦେଇଥିଲି, ଆଉ ତାପରେ ଅଡ଼େଇ କରି ଟମାଟୋ ଦେଇଦେଲି। ଜଷ୍ଟ ଟିକେ ସିଝି ସାରିଲା ପରେ, ଲୁଣ ତ ଦେଇଥିଲି ଅଲରେଡ଼ି ସେ ଜାଗାରେ, ଆଉ ଟମାଟୋ ଦେଇକରି ସେଟାକେ ଆର୍ ଟିକେ ଗୁଡ଼େଇ ନେମା, ତ ଯେନ୍ଟା କି ଭଲ୍ ଭାବେ ସିଝିଯିବା। ତ ଅଲରେଡ଼ି ଏଇଟା ମାଖନ୍, ବାଇଗନ୍ ସବୁ ହିଁ ସିଝି ସାରିଥିଲାନ, ବାକି ମାଖନ୍ ବାଇଗନ୍ ମାତ୍ରାଟା ଟିକେ ଅଧିକା ହେଇଗଲା ଶାଗ୍କେ ଦେଖବାକେ ଗଲେ। ଆଉ ଟିକେ ଟିକେ କମ୍ କରିଥିଲେ ବି ହେଇଥିତା, ବାକି ଠିକ୍ ବି ଥିଲା, ସେଟା ବହୁତ ବଢ଼ିଆ ଥିଲା ଆଉ ବହୁତ ଟେଷ୍ଟି ହିଁ ଲାଗୁଥିଲା। ଏମିତି ଥରେ ବନେଇ ଦେଖିବେ। ଆଉ ତାପରେ ଏଇଟା ମାଛ୍ ଆଣିଥିଲେ, ବହୁତ ସାରା ମାଛ୍ ପୁରା ଆଣିଥିଲେ। କେତେ ଗୁଟେ ବନ୍ଦ ଅଛେ କି କାଣା ହେନ୍ତା କାଣା ଗୁଟେ ଅଛେ ବୋଇଲେ, ସେଥିରୁ ସବୁ ଧରିକରି ଏଇଟା ଆସିଥିଲେ। ଏଇଟା ଅଧା ଅଲରେଡ଼ି ଆଣିଥିଲେ ଆର୍ ଅଧା ନାଇଁ ଆଣିଥାଇ ତାଲି, ଏତ୍କି ଆଣିଥିଲେ। ତ ଏଇଟା ତାପରେ ମୁଇଁ ଜିରା, ଧନିଆ, ସୁର୍ଷୋ, ଅଦା, ଲେସୁନ୍, ପିଆଜ୍, ଶୁଖା ମିର୍ଚା ସବୁକେ ମିଶେଇକରି ଗ୍ରାଇଣ୍ଡିଙ୍ଗ କରିନେଲି। ଆଉ ତାପରେ ନୁନ୍, ହଲ୍ଦି ଆଉ କାଶ୍ମୀରୀ ଲାଲ୍, ତାପରେ ତିଖା ଲାଲ୍, ଯେନ୍ଟା କି ରାଗର ମିର୍ଚା ଗୁଣ୍ଡ, ସେଟା ସବୁ ଦେଇଦେଲି। ଆଉ ସେନୁ ବାଛି ବାଛି ବଡ଼ ବଡ଼ ମାଛ୍ ଇଟା ଧୁଇ ଦେଇଥିଲେ, ତ ସେ ବଡ଼ ବଡ଼ ମାଛ୍ରେ ସେ ମସଲା ଯେନ୍ ପେଷ୍ଟ କରିଥିଲି, ସବୁ ପେଷ୍ଟକେ ଗୁଲେଇ ଦେଇକରି ଏଇଟା ତାପରେ ମୁଇଁ ଭାଜି ନଉଛେଁ। ଏଇଟା ଆକ୍ଚୁଆଲିରେ ଆସିକରି ମୁଇଁ ଚୁଲିରେ ହିଁ ଆସିକରି ଭାଜି ନଉଛେଁ। ଆଉ ଚୁଲିରେ ବସିକରି ଭାଜବାର୍ ଲାଗି ତାମାନେ ଏନ୍ତା ଆଇଁଷିଆ ଜିନିଷ୍ ଭଲ୍ ଲାଗ୍ସି। ଆଉ ଗ୍ୟାସ୍ ଗୁସା ମୁଇଁ ଅଲରେଡ଼ି ସଫା କରିଥିଲି, ହେନ୍ତା ହିଁ କରସି, ବାରିପଟେ ହିଁ ଆଇଁଷିଆ ଜିନିଷ୍କେ ସବୁ କରିଦେସି। ତ ଏଇଟା ପୁରା ଭାଜି ନେଲି ପୁରା କଡ଼କ କରି। ଆଉ ବାକି ମାଛ୍ ଏଇଟା ଅଛେ ତାଲି, ସବୁ ତ ନାଇଁ ଭାଜି ସାରବାର୍, ଟାଇମ୍ ହିଁ ଲାଗ୍ବା। ଆଉ ତାପରେ ଏଇଟା ବାକି ମାଛ୍ ଏଇଟା ସବୁକେ ଶୁଖା ହଉଛେ। ଇଆଡ଼େ ନାନୀ ଶୁଖଉଥିଲେ ସବୁ ମାଛ୍ ସବୁକେ, ଆଉ ମୁଇଁ ଇଆଡ଼େ ଯେ ଭାଜୁଥିଲି, ଆଉ ଗୁଟେ ସାଇଡ଼୍ରେ ଯେ ସବୁ ମାଛ୍ରୁ ମଇଲା ତାମାନେ କାଢୁଥିଲେ, ଏଇଟା ସଫା କରୁଥିଲେ। ସଫା କରି ଧୁଇ ଧୁଇ କରି ତାମାନେ ଶୁଖା ହଉଥିଲା, ଯେନ୍ଟା କି ଶୁଖେଇ କରି ରଖା ହେବା। ଏତ୍କି ସାରା ତ ମାଛ୍ ଥରେକେ ଖାଇ ନା ହୁଏ, ତ ଶୁଖେଇ କରି ରଖିଥିଲେ ସେଟା ଖାଇସୁଁ। ଆଉ ଏଇଟା ଯେ ଛୋଟିଆ ଛୋଟିଆଟା କେତେଟା ବି ତାମାନେ କେତେ ମାଛ୍କେ ଏଇଟା ଭାଜି ନଉଥିଲି। ଆଉ ଏଇଟା ଶୁଖାଲା ପରେ ଏତ୍କି ଅଲରେଡ଼ି ଶୁଖା ସରିଛେ, ଆର୍ ବାକି ଶୁଖଉଛନ୍ ତାଲି। ତ ଆଜିର ଭିଡ଼ିଓକେ ଏତ୍କିରେ ଏଣ୍ଡ କରୁଛେଁ। Take care, bye bye.